ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ତ ଆଜି ଅଏଲା ନବମୀ, ତ ଆମର୍ ଗାଁରେ ଅଏଲା ତଲ୍ କରୁଛନ୍। ତ ଗାଁକୁ ଟିକେ ଯାଉଁ, ଦେଖମା କାଣା କାଣା କରୁଛନ୍ ଯେ। ଆଉ ମୁଇଁ ତ ଯାଇ ନି ପାରେ, କାଏଁଯେ କି କବାଟଟେ ଅଛେ, କବାଟ ଉଲବାର ଅଛେ। ଇଟା ଅଏଲା ତଲ୍ ଗାଁ ହେ, ଯେ ବିକାଶର ଫୋନ୍ ପେନ୍ ନେଇ ଯାଉଛନ୍। ହେନର୍ ପେନ୍ ବୋଲେ ବହୁତ ମିଠା ଲାଗ୍ସି। ବହୁତ ମିଠା ଲାଗ୍ସି ପେନ୍ ହେନର୍ଟା, ହେଥିର୍ ଲାଗି ହେନର୍ ପେନ୍ ବନେ କରି ତୁନ୍ ଶାଗ୍ ସିଝସି। ତୁନ୍ ଶାଗ୍ ସବୁ ଇଟା କାଟିଦେଲେ ନ, ଦେଖି ପାରୁଥିବ। ଆଉ ସେନ୍କେ ନେବେ ଆଉ ସିଧା ଡାଇରେକ୍ଟ ରାନ୍ଧବେ ନ। ଗୁଟେ ରାଉଣ୍ଡ ବନେଇ କରି ଏତେ ନ ହେତେବେଲେ। ଗୁଟେ ରାଉଣ୍ଡ ବନେଇ କରି ଏତେ ନ ହେତେବେଲେ। ଟ୍ରାକ୍ଟର ଯାଇଥିଲେ ନି, ବନା। କୁଟି ଦେତି, ଘିଚି ନେତି, ଘିଚି ଦେତି, ଘିଚି ଦେତି। ଚାର୍ ଭକା ପ୍ରସାଦ ଦିନ ସରିଯିବା। ନି ଖେଲ୍ ହେବା କେ। ହେତ୍କି ଦୁରିଆ। ଅଟକା ରେ ବା, କେନ୍ତା କରବୁ? କାଦୋ ମାରି ନେବୁ କେଁ? ଭ୍ଲଗ୍ ବନଉଛି, ଛୁଆ ପିଲାମାନକେ। କିଏ ରେ ଭାତ ଧୁମ୍ ବଗଲା, ଧୁମ୍ ବେଲେ ବେଲେ ନ ଜୁଗିଛେଁ ପୁରା, ନି ଦେବାର୍ ବେ। ଆରେ, ତୁନ୍ ତ ନାଇଁ ହେଇଥିଲେ କେତେ ଭାତ ଖାଇ ପାରତା? ମୁଇଁ ତ ଡୋଲେ ଭାତ ଖାଇ ଯାଇଥିବେ। ମୁଇଁ ତ ତିନ୍ ଖଲି, ତିନ୍ ଖଲି ହେଇଯାଇତା। ଯେ କେଁ କେଁ ଆଇଟମ୍ ବନିଛେ? କିଏ ନେ? ତରକାରୀ ବନେଇଛନ୍। ହଁ, ଆଉ ଖିରି। ଖିରି, ଆଉ? ଅଣ୍ଡା ତରକାରୀ, ପୁରା ହଉ ଭାତ। ଦାଲ୍ ଭାତ, ଅଣ୍ଡା ପୁରା ଡୋଲେ। ଡୋଲେ ଘିଚି ଦେମି। ନି ସରବା ତାନେ ପୂଜା? ପୂଜା ସରଲାନ। ପୂଜା ସରଲାନ। ଚାଲ ସେ ଆନ। କିଏ କିଏ ଏଥର ଆନ? ବୁଢ଼ା ବୁଢ଼ୀ କଲେ ନ ହେଟା। ଥଣ୍ଡା ବାଲା ନାଇଁ ଦେ, ଥଣ୍ଡା ବାଲା ନାଇଁ। ମାଜା ନାଇଁ ବା। ଚାଲବା, ମୁଇଁ ନି ଖାଇବାର ତାର। ଖାଇବାର ନି। ନି ଦେଖା ଲାଗଲା। ଦେବ ନଡ଼ିଆ ନେଇ। ନଡ଼ିଆ ଗୁଟେ ଦେ। ଏବେ ଫେର୍ ଡବଲ ନା। ତୁଇ ଯେତେ ଖାଇବୁ ହେତେ ଦେବୁ। ଆଉ ଜିତୁ ଭାଇ। କେନ୍ତା ଲାଗୁଛେ ଖିରି? କେନ୍ତା ଲାଗୁଛେ? ଏକ ନମ୍ବର। ଏବେ ଆଉ ମାଗମା। ତ ଫ୍ରେଣ୍ଡସ୍, ଖାନା ପିନା ସରିଗଲା ଆଉ ଚାଲନୁ ଘର୍ ଆମେ। ତ ଆଜିର ବ୍ଲଗ୍‌କେ ଇନ ଏଣ୍ଡ କରୁଛେଁ। ତ ଭିଡ଼ିଓ ଯଦି ଭଲ୍ ଲାଗଲା, ଗୁଟେ ଲାଇକ୍‌ଟେ କରବ ଆଉ ସେୟାରଟେ କରିଦେବ। ଜୟ ମା ସମଲେଇ।